ଦେଖ ସାଙ୍ଗମାନେ, ଏଇଟା ମୁଇଁ ପ୍ରେସର୍ନେ ରଖିଦେଇଥିଲି। ପ୍ରେସର୍ ସିଟି ଦୁଇଟା ହେଲାକେ ରଖିଥିଲି, ସାଇଡ଼୍ନେ ରଖିଦେଇଛେ। ତାପରେ ତେଲ୍ ଦେଇଦେଇଛେ, ସୋରଷୋ ତେଲ୍। ତାପରେ ଏନ ଦେଇଦେଇଛେ ଫୁଟନ୍। ଫୁଟନ୍ ଦେଇ ସାରିଲା ପରେ ପିଆଜ୍ ଭାଜିଥିଲି। ପିଆଜ୍ ଭାଜି ସାରିଲା ପରେ ଏଇଟା ମସଲା କଷିଛେଁ। ଦେଖନ୍, ସ୍କିପ୍ ହେଇଯାଇଛେ ପିଆଜ୍ ଭଜା। ମସଲା ଦେଇଦେଇଛେଁ। ମସଲାନେ ହଲ୍ଦି ଗୁଣ୍ଡ, ମିର୍ଚା ପାଉଡର୍ ଆଉ ମିଟ୍ ମସଲା ଟିକେ ପକେଇଥିଲି। ଆଉ ତାକେ ଭଲସେ ଭାଜି ଦେଇଛେଁ। ଆଉ ମସଲା, ବଟା ମସଲା ପକେଇଛେଁ। ଆଉ ତାକେ ଭଲସେ ଇଟା ଭାଜିଛେଁ। ତାପରେ ଟମାଟୋ ପକେଇଛେଁ। ଟମାଟୋ ଉପରେ ନୁନ୍ ପକେଇଛେଁ। ଟମାଟୋ ଟିକେ କଚା କଚା ଥିଲା, ସେଥିର୍ଲାଗି ନାଇଁ ବିଲୁଥି। ତାକେ ଟିକେ ଟାଇମ୍ ଲାଗଲା ଏକ୍ଚୁଆଲି ବିଲବା ଲାଗି। ନୁନ୍ ଟିକେ ଦେଇକିନା ତାକେ ଢାପି ଦେବି ବୋଇଲି, ଆର୍ ନାଇଁ ଢାପି ପାରଲି ନା। ତାର୍ ଆପେ ଆପେ ସିଝିଲା। ସିଝି ସାରଲା ପରେ, ଟମାଟୋ ସିଝି ସାରଲା ପରେ, ତାର୍ ବାଦେ ଚଣା ଦେଇ ଦେଇଛେଁ। ଯଦି ସାଙ୍ଗମାନେ ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ନେଇକେ, ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ କରବେ, ସବସ୍କ୍ରାଇବ୍ କରବେ। ସାଙ୍ଗମାନେ, ସବସ୍କ୍ରାଇବ୍ କମି ଯାଉଛେ ମୋରଟା, ଲାଇକ୍ କମି ଯାଉଛେ, ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆର୍ ମତେ ଏନ୍ତା ଭଲ୍ ଭଲ୍ କମେଣ୍ଟ କରବେ। ଯଦି କିଛି ଭୁଲ୍ ହେବା ବେଲେ ଆର୍ ଥରେ ମୁଇଁ ନେକ୍ସଟ ଟାଇମ୍ ଭଲସେ କରିକିନା ଆଣବି। ସବସ୍କ୍ରାଇବ୍ କରବେ ଫ୍ରେଣ୍ଡ। ଦେଖ, ତାପରେ ଟମାଟୋ ବିଲି ଆସୁଛେ ନା ଏଇଟା। ବିଲି ସାରଲା ପରେ ଚଣାକେ ପକେଇଦେଲି, ଚଣାକେ ଏନ୍ତା ଘାଣ୍ଟୁଛେଁ। ଚଣା ପକେଇବାଟା ବି ସ୍କିପ୍ ହେଇଗଲା। ଏଇଟା ଚଣାକେ ଭାଜୁଛେଁ ବେଲେ ମସଲା ସାଙ୍ଗେ କଷୁଛେଁ। ଚଣା ଟିକେ ଭଲସେ ନାଇଁ କଷଲେ ଭଲ୍ ନାଇଁ ଲାଗେ। ସିଝେଇ ଦେଇଥିଲି, ଦୁଇଟା ସିଟି ମାରିଥିଲା। ତାକେ ସାଇଡ଼୍ନେ ରଖିଥିଲି, ସେନ ନୁନ୍ ଟିକେ ଦେଇଥିଲି, ଏବେ ବି ନୁନ୍ ପକେଇଛେଁ। ଟମାଟୋନେ ଭଲ୍ ଲାଗିଥିଲା ନୁନ୍। ତାପରେ ପାଣି ପକେଇଦେଲି। ପାଣି ପକେଇ ଦେଇ ସାରଲା ପରେ ଫାଇନାଲି ଫୁଟି ଆସ୍ବା ନା ଏବେ। ଆଜି ଆମେ ଇଟା ମୁଇଁ ରାତିର୍ 9:30 ହେଇଯାଇଥିଲା ନା, ଆରୁ ଚଣା ମସଲା କରୁଛେଁ। ଭାତ୍ ତ ମୁଇଁ କରିଦେଇକିନା ଯାଇଥିଲି, ଭାତ୍ ଆର୍ ଡାଲି କରିକିନା ଯାଇଥିଲି। ଏଟା ଚଣା ମସଲା ମୁଇଁ 9:30 ଉପରେ ହେଇଯାଇଥିଲା ନା ଆର୍ କରିଛେଁ। ଛୁଆମାନେ ଭୋକେ ହେଇଯାଇଥିଲେ ନା, କାଣା କର୍ମି କହ? ଆଜି ମୋର୍ ଝିଅର୍ ଡ୍ୟାନ୍ସ କ୍ଲାସ୍ ଥିଲା ତ, ଡ୍ୟାନ୍ସ ଥିଲା ତ, ସେଥିର୍ ଲାଗି ମୁଇଁ ନିକେ ଯାଇଥିଲି, ତାକେ ନେଇକିନା ଯାଇଥିଲି। ତ ହେନୁ ଆସୁ ଆସୁ ନିକେ 8, 8:30, 9 ହେଇଗଲା। ତାପରେ ଟିକେ ପାଲ୍ଟା ପୁଲ୍ଟି କରିକିନା କି ବସି ବୁସା କିନା ନିକେ ଇଟା ହେଇଗଲା ପୁରା 10 ପାଖ୍ ପାଖ୍ ହଉଥିଲା ନା, ମୁଇଁ ତରକାରୀ କରିଛେଁ। ତାପରେ ଇଟା ଫୁଟି ଆସ୍ଲା ନା, ଦେଖ। ଚଣା ମସଲା ମୋର୍ ରେଡ଼ି ହେଇ ଆସୁଛେ ନା। ଆଜି କିଛି ନାଇଁ ନା, ସିମ୍ପୁଲ୍ ଭାତ୍, ଡାଲି, ଚଣା ମସଲା ଆର୍ ପିଆଜ୍ ଟିକେ କରିକିନା ଖାଇଦେଇଛୁଁ ନା। ଦେଖନ୍ ମୋର୍ ଚଣା, ଏନ୍ତା କରି ଗୁଟେ ଥର ବନେଇବେ ଚଣା ମସଲା, କେନ୍ତା ଲାଗ୍ବା ଯେ କମେଣ୍ଟ କରବେ ପ୍ଲିଜ୍। Thank you.